ଆସ, ଆସ, ଆସ ଆମର ରେ। ୟା ନଲିଆ ତଲେ ବଲିଆ ଝୁଲି। ଲୋ ପୋଡ଼ା ମୁହିଁ, ପ୍ୟାର ତତେ କର୍ମି ଘାଇଁ ଘାଇଁ, ଲୋ ପୋଡ଼ା। ଲୋ ଚାନ୍ଦ ମୁହିଁ, ଯାଉଛି ଦାରୁ ଖୋଜି ମୁହିଁ। ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଇହାଦେ ଗୁଟେ ସୁନାମି, ରୁକୁ ସୁନା ଆଉ ହ୍ୟୁମାନ ସାଗରର ଗୁଟେ ବିବାଦ ଚାଲିଛେ। ସେ ବିବାଦ ବୋଇଲେ କାଣା ବି ମୁଇଁ ବି ନି ଜାନେ, ମୁଇଁ ଜିରୋ ନଲେଜ ରହେ, ଯାହା ଜାନିଛେଁ ତାହା ସୁନାମି, ଆପଣମାନକେ ସୁନବେ। ଆଉ ଭିଡ଼ିଓଟା ଟିକେ ଯଦି ଭଲ୍ ଲାଗେ, ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। ଆଉ ଯାହା ଜାନିଛେଁ ତାହା ସୁନାମି, ମୁଇଁ ତ ଅଧିକା ନି ଜାନବାର୍, ଜିରୋ ନଲେଜ ରହେ। ଆପଣମାନକେ ଯାହା ଭଲ୍ ଲାଗ୍ବା ତାହା ସୁନବେ ଆର୍ ଲାଇକ୍ କରବେ। ଆଉ ଚାଲ ସୁନାମି, ଚାଲ ସୁନମା। ଆଉ ସେମାନେ କାଣା କହୁଛନ୍ ଯେ ସେଟା ରୁକୁ ସୁନା କାଣା କହୁଛନ୍ ଯେ ବି ସୁନାମି। ସେ ଯେନ୍ ଭୁଲ୍ କରିଛନ୍, ଯେନ୍ ଗୀତ ଗେଇଛନ୍, ରିହର୍ସାଲ୍ କରିଛନ୍ ସର୍ଟକଟ୍ରେ, ଯେନ୍ ଇ ସୁର୍ରେ ଗାଏଲେ କେନ୍ତା ହେବା, ସେ ସୁର୍ରେ ଗାଏଲେ କେନ୍ତା ହେବା ବୋଲିକରି ସେ ସମ୍ବଲପୁରୀ ଆଉ ଓଡ଼ିଆ ଭଜନକେ ନେଇକରି ଯେନ୍ ସୁର୍ରେ ଗେଇଛନ୍, ସେଟା ସେ କାଣା କହୁଛନ୍ ରୁକୁ ସୁନା ଯେ ବି ସେଟା ଦେଖାମି, ସୁନବେ ଆର୍ ଦେଖବେ। ଆଉ କାଣା କହୁଛନ୍ ଯେ, ଆଉ ଚାଲ ଭିଡ଼ିଓ ଷ୍ଟାର୍ଟ କର୍ମା। ଆସ, ଆସ, ଆସ ମୋର ସରଗ ତରା ଲୋ, ଆସ, ଆସ, ଆସ ମୋର। ଆସ, ଆସ, ଆସ ଆମର ରେ। ୟା ନଲିଆ ତଲେ ବଲିଆ ଝୁଲି। ଅଲ ବଲା ଲା ରେ। समझ रहे हो आप? समझ रहे हो ना? ଯେନ୍ ଯେନ୍ ଭଦ୍ର ବ୍ୟକ୍ତି ଦେଖେଇ ହଉଛନ୍, ଆଉ ସେମାନେ ରିପୋର୍ଟ କରିଛନ୍, ବଡ଼ ବଡ଼ ଭକ୍ତ ହେଇଛନ୍, ଆଉ ରିପୋର୍ଟ କରିଛନ୍ ରୁକୁ ସୁନା ଆଉ ହ୍ୟୁମାନ ସାଗର ନାଁରେ, ଆଉ କେସ୍ କରିଛନ୍, ଜେଲ୍ କରିଛନ୍। ଆଉ ସେଟା ଜେଲ୍ ଯାଇଛନ୍ କି ନାଇଁ ଯେ ମୁଇଁ ତ ନି ଜାନବାର୍। ଯେନ୍ ରିପୋର୍ଟ କରିଛନ୍, କାଣା ଇଟା ଠିକ୍ କି ଭୁଲ୍? ଠିକ୍ ରାସ୍ତାଟା କି ଭୁଲ୍ ରାସ୍ତାଟା? ଭଦ୍ର ବ୍ୟକ୍ତି ମାନେ ହିଁ କରି ଇ କାମ୍ ମାନେ କରୁଛ, ବଡ଼ ବଡ଼ ଭକ୍ତ ମାନେ, ଭଦ୍ର ବ୍ୟକ୍ତି ମାନେ ହିଁ କରି ଇଟା କାଣା ଏନ୍ତା ଇଟା ଏ ଧନ୍ଦା ଚାଲିଛେ କେଁ? ଯେତେବେଲେ ପପୁ ପମ୍ପମ୍ ଆଉ ଆର୍ଟିଷ୍ଟ କଳାକାର ମାନେ ଅଛନ୍, ସେମାନେ ଗେଇଛନ୍ ଗୀତ ମାନେ, ତ ସେତେବେଲେ ତ ସେ ରିପୋର୍ଟ କରି ନି ପାରଲେ ଆଉ ଧରା ନି ପଡ଼ଲା। ଆଉ ଇହାଦେ କହୁଛନ୍ କି ଯେ ରୁକୁ ସୁନା ଆଉ ହ୍ୟୁମାନ ସାଗରରେ ରିପୋର୍ଟ କରିଛନ୍, ଇଟା କାଣା ଠିକ୍ କେଁ? ଆଉ ଯେନ୍ ଇ ରିପୋର୍ଟ ମାନେ କରୁଛ, ଆଉ ଇଟା ତମେ ଭଦ୍ର ବ୍ୟକ୍ତି ମାନେ ଏନ୍ତା କାମ୍ ମାନେ କରୁଛ, କାଣା ଏଇଟା ଏନ୍ତା ଧନ୍ଦା ଚଲେଇଛ କେଁ? ଚାନ୍ଦ ମୁହିଁ ଯାଉଛି ଦାରୁ ଖୋଜି ମୁହିଁ ଲୋ, ଚାନ୍ଦ ମୁହିଁ ଯାଉଛି ଦାରୁ ଖୋଜି ମୁହିଁ। अच्छा। ଆଉ ଯେନ୍ ଗୀତଟା ଗେଇଛେ ରୁକୁ ସୁନା, ସେଟା ଟିକେ ଟିକେ ସର୍ଟକଟ୍ରେ ରିହର୍ସାଲ୍ କରିଛନ୍। ରିହର୍ସାଲ୍ କରିଛନ୍, ଇ ଗୀତରେ ସେ ଗୀତରେ ଗାଏଲେ, ଇ ସୁର୍ରେ ସେ ସୁର୍ରେ ଗାଏଲେ କେନ୍ତା ଭଲ୍ ଲାଗ୍ବା କି ନି ବୋଲିକରି। ସେ ଟିକେ ଟିକେକେ ସେଟା ତମେ ଇଟା ସିରିୟସ୍ ନେଇଯାଇଛ। ଆଉ ଯେତେବେଲେ ପପୁ ପମ୍ପମ୍ ଆରୁ ଇଟା ମାନେ ଗେଇଛନ୍ ସେ ଗୀତ ମାନେ, ସେତେବେଲେ କାଁ ହେଲା ରିପୋର୍ଟ ନି କଲ ଆର୍ ସିରିୟସ୍ ନି ନେଲ? ଆର୍ ଇହାଦେ ଆମର୍ ପଶ୍ଚିମ ଓଡ଼ିଶାର ଆର୍ଟିଷ୍ଟ କଳାକାର ମାନେ ସେ ସେନ୍ତା ଭଗବାନ ଭଜନ ସୁର୍ରେ ସେଟା ଗାଏଲା କର୍, ତମେ ଇଟା ରିପୋର୍ଟ କରିଛ ଆଉ କେସ୍ କରିଛ, କାଣା ଇଟା? ଆଉ ତମେ ପୂର୍ବ ଓଡ଼ିଶା ବାଲେ ଯଦି ହେଟା ସେ ଗୀତ ମାନେ ଗେଇଛ, ହେଟା ହେତେବେଲେ କାଁ ହେଲା ତୁମ୍ ପଡ଼ିଥିଲ, ଶୁଇଥିଲ କେଁ? ମୋବାଇଲ ନି ଧରବାର୍ କେଁ? ଆଉ ଯେନ୍ ନିଶା ମହାରଣା ଯେନ୍ ହୁଡ଼ାକୁଦା କରୁଥିସି, ଇଟା କାଣା ଇଟା ଭଲ୍ ଲାଗୁଛେ କେଁ? ମୋବାଇଲ ନି ଧରବାର୍ କେଁ, ନି ଦେଖବାର୍ କେଁ? ଇଟା କାଣା ଶିକ୍ଷା ଦଉଛେ କେଁ? ଏନ୍ତା ଶିକ୍ଷା ଦେବାର୍ କଥା କେଁ? ତମେ କାଣା ଭଦ୍ର ବ୍ୟକ୍ତି ମାନେ ଦେଖେଉଛ ଆର୍ ରିପୋର୍ଟ କରୁଛ? ଲୋ ପୋଡ଼ା ମୁହିଁ, ପ୍ୟାର ତତେ କର୍ମି ଘାଇଁ ଘାଇଁ। ଲୋ ପୋଡ଼ା ମୁହିଁ, ପ୍ୟାର ତତେ କର୍ମି ଘାଇଁ ଘାଇଁ। अच्छा। ଆଉ ଯେନ୍ ଯେନ୍ ମାନେ ମୋବାଇଲ ଧରିଛ ତ ସମସ୍ତେ ଦେଖୁଛ। କାଣା ଇ ନିଶା ମହାରଣା ଯେନ୍ ଇ ଯେନ୍ ନିଶା ମହାରଣା ଯେନ୍ ହୁଡ଼ାକୁଦା କରୁଥିସି, ଗାଲି ଝଗଡ଼ା କରୁଥିସି, କାଣା ଇଟା ଭଲ୍ ଲାଗୁଛେ କେଁ? ତମକେ ଏନ୍ତା ଭିଡିଓ ଦେଖବାର୍ ଲାଗି ଭଲ୍ ଲାଗ୍ସି କେଁ? ଆର୍ ଏନ୍ତା ଶିକ୍ଷା ମାନେ ଭଲ୍ ଲାଗ୍ସି କେଁ? ଏତେ ବେଲେ କାଣା ତୁମ୍ ପରିଛ କେଁ? ଏନ୍ତା ଶିକ୍ଷା ମାନେ ଦେବାର୍ କଥା କେଁ? ଭଗବାନ ଭଜନ ସୁର୍ରେ କାଣା କେନ୍ ଗୀତ ନିନ? କିଏ ଗୀତ ମାନେ ନି ଗାଏବାର୍। ଆର୍ ଇଟା ଏଇ ଗୀତ ଏଇଥି ଟିକେ ଇଟା ରିହର୍ସାଲ କରୁଥିଲେ, ଏଇ ସୁର୍ରେ ସେ ସୁର୍ରେ ଗାଏଲେ କେନ୍ତା ହେବା ବୋଲିକରି। ସେ ସମ୍ବଲପୁରୀ ସୁର୍ ଆରୁ ଭଜନ ସୁର୍ ମିଶିଛେ ଯେ କାଣା ଇଟା ଖରାପ୍ ହେଇଛେ କେଁ? କି ଭଗବାନର୍ ନାଁ ନିଆ ହେଇଛେ କେଁ? ଏନ୍ତା ଯଦି ରିପୋର୍ଟ ମାନେ କରବ ବୋଲେ, ଏନ୍ତା କାଣା ବଡ଼ ବଡ଼ ଭକ୍ତ ମାନେ ହେଇକରି ଏନ୍ତା ଆରୁ ଇ ଭଦ୍ର ବ୍ୟକ୍ତି ମାନେ ହେଇକରି ଏନ୍ତା ରିପୋର୍ଟ ମାନେ କରୁଛ? ଯେତେବେଲେ ପପୁ ପମ୍ ପମ୍ ଏଇଟା ମାନେ ଯଦି ଗାଏଲେ ଗୀତ ମାନେ ଯେ ହେଟା ଭଲ୍ ଲାଗୁଥିଲା ନେ? ଲୋ ପୋଡ଼ା ମୁହିଁ, ପ୍ୟାର୍ ତତେ କର୍ମି ଘାଇଁ ଘାଇଁ। ଲୋ ପୋଡ଼ା ମୁହିଁ, ପ୍ୟାର୍ ତତେ କର୍ମି ଘାଇଁ ଘାଇଁ। अच्छा। ଭିଡିଓଟା ଯଦି ଭଲ୍ ଲାଗେ, ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। ଆଉ ଗୁଟେ କଥା କହି ଦଉଛେଁ, ଯେନ୍ ମନୋଜ ମିଶ୍ର ତ ଠିକ୍ କଥା କହିଛନ୍, ମନୋଜ ମିଶ୍ର ଯାହା କହିଛନ୍ ଠିକ୍ କହିଛନ୍। ଯେନ୍ ଜଣେ ଜଣେକେ ନି ହେବାର୍ କଥା, ଜଣେକେ ଟାର୍ଗେଟ୍ ନି କରବାର୍ କଥା। ଯେନ୍ ଯେନ୍ ମାନେ ଆଗରୁ ଏଟେ ଯେନ୍ ଗୀତ ମାନେ ଗେଇଛନ୍, ଭଦ୍ର ବ୍ୟକ୍ତି ମାନେ, ଯେନ୍ ଆର୍ଟିଷ୍ଟ କଲାକାର ମାନେ ଯେନ୍ ଗୀତ ମାନେ ଗେଇଛନ୍ ଭଜନ ସୁର୍ରେ, ଆଉ ଗୀତଟା ହେଇଛେ, ସେତେବେଲେ ରିପୋର୍ଟ କରି ନି ପାରଲ। ଆଉ ଇହାଦେ ଆମର୍ ପଶ୍ଚିମ ଓଡ଼ିଶାଟା ଗୁଟେ ସର୍ଟକଟ୍ରେ ଗୁଟେ ରିହର୍ସାଲ କରୁଥିଲେ, ସେ ଗୀତଟାକେ ସିରିୟସ୍ ନେଇ କରି ଯଦି ରିପୋର୍ଟ କରିଛ ଭୁବନେଶ୍ୱର ଏଇଟା କ୍ୟାପିଟାଲ ଥାନାରେ, ଯଦି ତମେ ଭଦ୍ର ବ୍ୟକ୍ତି ମାନେ ଏନ୍ତା କାମ ମାନେ କରବ, ତମେ କାଣା ଭଦ୍ର ବ୍ୟକ୍ତି ହେଇଛ? ଆଉ ମନୋଜ ମିଶ୍ର ଯାହା କହିଛନ୍, ଠିକ୍ କହିଛନ୍। ସେ ଯାହା ଟାର୍ଗେଟ୍ କରବ, ସବକେ ଟାର୍ଗେଟ୍ କରବ। ଯେନ୍ ଯେନ୍ ମାନେ ଭୁଲ୍ କରିଛନ୍, ସବୁ ସମାନ ହେବା। ଆଉ ଯେନ୍ ରୁକୁ ସୁନା ଗୀତ ଗେଇଛନ୍, ସେମାନେ ମାଫି ମାଗି ସାରଲେନ। ଯେନ୍ ମାଫି ମାଗିଛନ୍, ଇଟା କାଣା ଖରାପ ଲାଗୁଛେ କେଁ? ସେମାନେ ନିଜେ ଭୁଲ୍ କରିଛନ୍ ବୋଲିକି ନିଜେ ମାଫି ମାଗୁଛନ୍, ଭୁଲ୍ କ୍ଷମା ମାଗୁଛନ୍। ଆଉ କାଣା ଇଟା ତମର୍ ଭଲିଆ ଯେନ୍ ଭଦ୍ର ବ୍ୟକ୍ତି ମାନେ, ଯେନ୍ ଆର୍ଟିଷ୍ଟ ମାନେ, ତମର୍ ଯେନ୍ ପୂର୍ବ ଓଡ଼ିଶାରଟା ମାନେ ଯେନ୍ ଗୀତ ମାନେ ଗେଇଛନ୍ ଭଜନ ସୁର୍ରେ, ହେଟା କାଣା ଭଲ୍ ଲାଗୁଛେ କେଁ? ହେଟା ନି ଦେଖି ପାରୁଥିର୍ କେଁ ସେତେବେଲେ? ହେଟା ଭଲ୍ ଲାଗୁଥିଲା ଯେ ତୁମ୍ ପରଥିଲ କେଁ? ଇହାଦେ ଟିକେ ଆମର୍ ପଶ୍ଚିମ ଓଡ଼ିଶାରଟା ମାନେ ଆର୍ଟିଷ୍ଟ କଲାକାର ମାନେ ସେ ଯେନ୍ ଭଜନ ସୁର୍ରେ ଗୀତଟା ଗାଏଲେ ସମ୍ବଲପୁରୀ ସୁର୍ରେ ମିଶେଇ କରି, ତ ଇଟା ଖରାପ ଲାଗଲା। ଆମେ କାଣା ଭଗବାନର ଭକ୍ତ ନି ସେ କେଁ? ଆମେ କାଣା ଭଗବାନକେ ନି ମାନବାର୍ କେଁ? ଜଗନ୍ନାଥକେ ନି ମାନବାର୍ କେଁ? ସମଲେଇକେ ନି ମାନବାର୍ କେଁ? ତମେ କାଣା ରିପୋର୍ଟ କରୁଛ? ଯେନ୍ ଭଦ୍ର ବ୍ୟକ୍ତି ମାନେ ଅଛ, ସବୁ ଇଟା ଭୁଲ୍ ଧାରଣା। ତମେ ଯେନ୍ ଏନ୍ତା ରିପୋର୍ଟ ମାନେ କରୁଛ, ଭୁଲ୍ ରାସ୍ତାରେ ଇଟା ତମେ ରିପୋର୍ଟ କରୁଛ। ଆସ, ଆସ, ଆସ ମୋର ସରଗ ତରା ଲୋ, ଆସ, ଆସ, ଆସ ମୋର। ତ ଯଦି ଆମର ମାନେ ଭଜନ ସମ୍ରାଟ ଦୁଃଖୀଶ୍ୟାମ ତ୍ରିପାଠୀ ସାର୍ ଯଦି ଗାଇଥିଲେ, କେମିତି ଟେକ୍ନିକରେ ଗାଇଥାନ୍ତି, ସେ ଜିନିଷଟା ମୁଁ ମାନେ ସେଟା ଆମେ ଗାଉଥିଲୁ କି ନଲିଆ ତଲେ ବରିଆ ଝୁରି ଯଦି ସେ ଦୁଃଖୀଶ୍ୟାମ ସାର୍ ଗାଇଥିଲେ, କେମିତି ପେଟରେ ଗାଇଥିଲେ। ତା ଯଦି ଜାଣ ଜାଣରେ ମୁଁ ଯଦି ମହାପ୍ରଭୁ ଜଗନ୍ନାଥଙ୍କର କିଛି ବି ଅପମାନ କରିଛି କି ଯେତେ ବି ଜଗନ୍ନାଥ ପ୍ରେମୀ ଅଛନ୍ ଓଡ଼ିଶାରେ, ତାଙ୍କର ମନକୁ ଯଦି ଠେସ୍ ପହଞ୍ଚିଛି, ମୁଁ ହାତ ଯୋଡ଼ିକି ରୁକୁ ସୁନା ଯେନ୍ ଗୀତ ଗେଇଛନ୍, ଆମର୍ ସମ୍ବଲପୁରୀ ସୁର୍ରେ ଯାଇଛେ, ଯେନ୍ ଓଡ଼ିଆ ଭଜନ ସୁର୍ରେ ଯାଇଛେ, ସେଟା ସେଥି କେନ୍ସି ଭଗବାନର୍ ନାଁ ନି ନେବାର୍, ଆଉ ସେଟା ସେ ସୁର୍ରେ ଯାଇଛେ, ସେ ଭଜନ ସୁର୍ରେ, ଆଉ ସେଟା ଭଲ୍ ଲାଗ୍ବା କି କେନ୍ତା ଲାଗ୍ବା ବୋଲିକିରି ସେ ଗୀତଟା ଗେଇଛନ୍ ସେ ସୁର୍ରେ। ସେଟା କେନ୍ସି ଭଗବାନର୍ ନାଁ ନି ନେବାର୍। ସେ ଗୀତଟାକେ ସିରିୟସ୍ ନେଇକରି ରିପୋର୍ଟ କରିଛନ୍ ସେ ଭଦ୍ର ବ୍ୟକ୍ତିମାନେ। ସେ ଭଦ୍ର ବ୍ୟକ୍ତିମାନକେ ବି ଦେଖେଇଥିତି, ସେ ଭଦ୍ର ବ୍ୟକ୍ତିମାନକେ ଦେଖେଇଥିତି, ସେ ଭିଡିଓଟା ବି ଡାଉନଲୋଡ୍ ନି ହେଇପାରବାର୍। ଆଉ ଯେନ୍ଟା ମୁଇଁ ଜାନିଛେ ସେଟା ଶୁନାମି, କଣ୍ଟିନ୍ୟୁ ଦେଖୁଥିବେ। ଆସ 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 ମୋର ସରଗ ତରା ଲୋ, ଆସ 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 ମୋର। ଯେତେବେଲେ ହ୍ୟୁମାନ ସାଗରକେ ରୁକୁ ସୁନାକେ ଟାର୍ଗେଟ କଲ, କାଣା ରିସର୍ଚ୍ଚ କରିକି ଦେଖିଛ? ତମର ହାତ ନିନ କେଁ, ତମର ଆଁଖ୍ ନିନ କେଁ ଯେ ହ୍ୟୁମାନ ସାଗର ରୁକୁ ସୁନା ଯେତେବେଲେ ଏଟା ଟିକେ ସର୍ଟକଟ୍ ଭିଡ଼ିଓଟେ, ଗୀତଟେ ରିହର୍ସାଲ୍ କଲା ବେଲେ ସେଟା ଖରାପ ଲାଗଲା ତମକେ ଯେ ଏଟା ତମେ ଏଟା ରିପୋର୍ଟ କରିଛ, ଟାର୍ଗେଟ କରିଛ? କାଣା ଭଦ୍ର ବ୍ୟକ୍ତି ହେଇଛ? ରିସର୍ଚ୍ଚ କରିକରି ଦେଖି ନି ପାରଲ କେତେ ଗୀତ ଡବଲ ମିନିଂ ଅଛେ ବୋଲିକରି? କାଣା ତମର ଆଁଖ୍ ନି ନା କେଁ? ତମର ହାତ ନି ନା କେଁ ଯେ ଇ ଭିଡ଼ିଓଟା ଆଁଖ୍ ଦିଶଲା? ରିସର୍ଚ୍ଚ କରିକରି ଦେଖ କେତେ ଭିଡ଼ିଓ ଗୀତ ମାନେ ଅଛେ ଯେ, ଆର୍ ସେତେବେଲେ ଜାନବ। ଇୟରଫୋନ୍, ଇୟରକର୍ଡ ଲଗେଇକରି ସବ୍ ଶୁନବ ଆର୍ ଜାନବ କେନ୍ତା ଲାଗ୍ବା ଯେ। ଭଦ୍ର ବ୍ୟକ୍ତି ମାନେ ଚୁଦେଇଛ ଆର୍ ଡାଇରେକ୍ଟ ସିରିୟସ୍ ନେଇକରି ରିପୋର୍ଟ କରିଛ। ଲୋ ପୋଡ଼ା ମୁହିଁ ପ୍ୟାର ତୋତେ କର୍ମି ଘାଇଁ ଘାଇଁ, ଲୋ ପୋଡ଼ା। ଲୋ ଚାନ୍ଦ ମୁହିଁ ଯାଉଛି ଦାରୁ ଖୋଜି ମୁହିଁ।